ହ୍ୟାଲୋ ଗାଇସ୍, ଆଏଜ୍ ତ ଜାନିଥିବେ ପୁନି ହାଏ, ତ ଆଏଜ୍ ଠାନୁ ଅନ୍ଧାର୍ ହେଇଯିବା। ଦେଖବାର୍ ଲାଗି ପଲେଇ ଆସିଛେଁ ମୁଇଁ ଛାତ୍ ଉପରକେ। କେତେବେଲେ ଏଇଟା ଖାବ୍ବା ଗୋ ମା? ନା ଗୋ। ଛାଡ଼ବା ବେଲେ ଖାବ୍ବା। ପୁରା ଖାପିଦେବା ନା? ଖାପଲେ ଅନ୍ଧାର ନାଇଁ ଗୋ। ହେଲେ ଇଠାନେ ଦିଶବା କି? ଏ ଲାଇଟ୍ ଟିକେ ଦେଖା, ଅନ୍ଧାର ଦିଶୁଛେ। ହେନ୍ତା ଦେଖିଲେ ଦିଶବା। ହଲ୍ଦି ପାଏନ୍ ଦିଶବା। ଦେଖାନୁ ରେ ଲାଇଟ୍ ଟିକେ, ମୁଇଁ ତ ମୋର୍ ମାକେ ମୁଡ଼ିଆ ମାରବା କହୁଥିଲି, କହୁଛେ ଯେ ତୁଇ ଆଉ ନି ଦେଖାବାର୍ ଲାଇଟ୍ ଫାଇଟ୍। ଦେଖ ରେ। ଦିଶୁଛେ କି? ହେଁ? କାହିଁ ରେ, ମତେ ନି ଦିଶବାର୍ ରେ ନାନୀ। ଇନେ ଡୁମ୍ ରେ। ଦେଖିଲୁ? ଦେଖିଲୁ? ଦେଖ। ହଁ, ହଁ ରେ, ହଁ ରେ। ର ଦେଖା। ଏଇଠି ଦେଖ, ପଛେ ଦେଖବ। ର। କାହିଁ ରେ ନାନୀ, ମତେ ଆଉ ନି ଦିଶଲା ଯେ। ଦିଅ ରେ ହେନେ ଦେଇ। ଏନ୍ତା ଚାଉଲ୍ ଚୁଲା ବି ଟେକସନ୍ ଲେଖେ ଲାଗୁଛେ। ଏନେ ମୋର୍ ମା ଆଉ ନାନୀ ଟେକିଦେଲା। ଆଉ ଥରେ ଟେକବୁ ଯା। ନି, ମୁଇଁ ଚୁନି ନି ଧରି। ଆରେ ଇନେ ଦେଖା ମା। ଇନେ ଦେଖା ପାନି। ଇନେ ତ ଲାଇଟ୍ ଟା ମାରଲେ କେନ୍ତା ଦିଶେ? ଦିଶେ ନା? ଲାଇଟ୍ ଦେଖ। ମଝିକେ ଆସ୍ବା ବେଲେ ଠିକ୍ ଜନା ପଡ଼ବା ନା? ହେଇନୁ ଦିଶବା ରେ। ହଁ। ଇନୁ ଦେଖାବୁ ହେଲେ ହେତା। ହଁ, ଦେଖ, ଦେଖ, କେନ୍ତା ଧରିଛି ଦେଖ। ନା? ଅଧା ଧରିଛି। ଇନେ ତ ପୁରା ମାନେ ଭଲ୍ ସେ ଜନା ନି ପଡ଼ବାର୍ ନା? ହେଥି ଭଲ୍ ଦିଶୁଛେ। ଏଥି ତ ପୁରା ସଫେଦ୍ ଗୋଲଟା ଜନା ପଡୁଛେ। ନାଇଁ, ନାଇଁ, ଠିକ୍ ଦେଖାଯାଉଛେ। ଏଇନେ ତ, ଇନେ ବି ଜନା ନି ପଡ଼ବାର୍ ନା, ଅନ୍ଧାର୍ ଅଛେ। ହଁ, ଏବା ଇଆନୁ। ଏ ଇଏ ତ ଦୁଇ ଖଣ୍ଡ ହେଇଗଲା। ମୋର୍ ମୋବାଇଲଟା ଖରାପ୍ ନାଇଁ କି କେନ୍ତା? ତ କେନ୍ତା ହେଲା ଦିଶଲା କାଏଁ ମୋବାଇଲ୍? ମାନେ କାଁ କହୁଛେ, ଆମର୍ ତାସ୍କିର ହେଟା ଜନା ପଡୁଛେ। ପାଏନ୍ ଅଛେ କି ନାଇଁ? ରିଏଲରେ କିନ୍ତୁ ଭଲ୍ ଜନା ପଡୁଛେ। ଯେନ୍ ଯେନ୍ ମାନେ ଦେଖୁଛନ୍, ଦେଖି ପାରବେ ଏଖେନ୍ ବାହାରି କରି ଛାତ୍ ଉପରରେ।